ହ୍ୟାଲୋ ଏଭ୍ରିୱାନ୍, welcome କରୁଛେଁ ମୋର୍ ଆର୍ ଗୁଟେ ନୂଆ ଭ୍ଲଗ୍‌କେ ଆପଣମାନଙ୍କୁ। ଆଉ ମୁଇଁ ଆପଣମାନଙ୍କୁ କହିଥିଲି ସବୁଦିନ ଯେତ୍କିଟା ଜାଗାରେ ଆମର୍ ମାନେ ହଉଛେ ମେଲା, ସବୁ ଜାଗାକେ ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲିକିନା। ହେଲେ କାଲି ଗୁଟେ ଦିନ ଆପଣମାନଙ୍କର ସାଙ୍ଗେ ସେୟାର କରି ନାଇଁ ପାରଲି, କାଏଁଯେ କି ଘରକେ କୁନୁଆ ଆସିଛେ ନା, ଟିକେ ବେଶୀ କାମ୍ ହେଇଗଲା, ତ ଭିଡିଓ ଏଡିଟ୍ କରି ନାଇଁ ପାରଲି। ତ ଚାଲୁନ୍ ଦେଖମା ଆଜି। ଆଜି ଆସିଥିଲୁ ଆମେ ରଙ୍ଗମହଲ, ଆଉ ରଙ୍ଗମହଲରେ ଏଇଟା ଆମେ ପାଇଯାଇଥିଲୁ VIP ticket, ତ ଯାଇକିନା ବସି ଯାଇଥିଲୁ। ଆଉ ଇନୁ ଏଇଟା କଂସ ରାଜା ମହାରାଜା ଆସିକିନା ନା, ତାଙ୍କର୍ ଆଜିର ଯାହା ଥିଲା ସେ ତାଙ୍କର୍ ସାରି ଦେଇକିନା ତାଙ୍କର୍ ନାଚ ଗୀତ ଦେଖିକି ସେ ଚାଲଲେନ। ତ ଇନୁ ଚାଲୁନ୍ ଦେଖମା କାଣା କାଣା ଡାନ୍ସ ପ୍ରୋଗ୍ରାମ ହଉଛେ ଯେ। ଇ ଭିଡିଓଟା ହଉଛେ 27 ତାରିଖର, ଆଉ କାଣା କାଣା ଥିଲା 27, 28 2 ଦିନର ଭିଡିଓ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ଏଇଟା ଗୁଟେ 27 ତାରିଖର ଭିଡିଓ, ଆଉ ଗୁଟେ 28 ତାରିଖର ଭିଡିଓ। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଗକେ ଚାଲୁନ୍, ଡାନ୍ସ ପ୍ରୋଗ୍ରାମ କାଣା ହଉଛେ ଦେଖମା। ତ ଫ୍ରେଣ୍ଡସ୍ ଦେଖିଲେ, ଏଇଟା ଥିଲା ରଙ୍ଗମହଲର ନାଚ ଗୀତ। ଆଉ ଗୁଟେ ଜାଗାକେ ଯିମା, ସେନୁ ଯେନ୍ଟା କି କଂସ ମହାରାଜ ତାଙ୍କର ଷ୍ଟେଜଟା, ସେନକେ ଯିମା। ଆଉ ଟିକେ ଆଗକେ, ଭିଡିଓଟା ବିଲକୁଲ ବି ସ୍କିପ୍ ନା କରବେ, ଆଗକେ ଦେଖବେ, ସେଇଟା ବି ବହୁତ ସୁନ୍ଦର ହେଇଛେ ଏଇଥର। ମାନେ ଦେଖୁଛନ୍ ତ, ଆଖି ଝଲସି ଯିବା ଯେନ୍ତା ଷ୍ଟେଜ ବନେଇଛେ ଯେ, ଆଉ ବହୁତ ସୁନ୍ଦର ଦିଶୁଛେ, ମୋବାଇଲରେ ବି ଦିଶୁଛେ ଆଉ ରିଏଲରେ ବି ବହୁତ ସୁନ୍ଦର ଦିଶୁଛେ। ତାରପରେ ଇନୁ ଆମେ ଦେଖା ଦୁଖି କଲୁ ଆଉ ଫେର ପଲାଲୁ ଆଗକେ। ପୁରା ଦେଖି ସାରିଲା ପରେ ଆମେ ପଲେଇ ଆସିଥିଲୁ ମିନି ଷ୍ଟାଡିୟମ। ଆଉ ମିନି ଷ୍ଟାଡିୟମରେ ମୁଇଁ କିଛିଟା ଶାଢ଼ୀ ଦେଖିଲି ଆଉ ଇନୁ ପାଟ ଦେଖିଲି। ପାଟଟା ଯେନ୍ ଦେଖୁଛନ୍ 15,000, ଆଉ ଇଟା ଯେନ୍ ଦେଖୁଛନ୍ 32,000। ଇଟା ହଉଛେ ଟିସୁ ପାଟ ଆଉ ସେଟା ହଉଛେ ନର୍ମାଲ ପାଟ, ରିଏଲ ପାଟ ଯେନ୍ଟା। ଆଉ ଇଟା ବି ପାଟ ମାନେ ଥିଲା। ଦେଖିଲି, ଭଲ ଲାଗୁଥିଲା ଶାଢ଼ୀ ମାନେ। ତ ଆପଣମାନଙ୍କୁ ଯଦି ଇଚ୍ଛା ଲାଗୁଛେ, ଆସିକରି ନେଇକରି ଯାଉନ୍। ତାରପରେ ପଲେଇ ଆସିଲୁ ଆମେ ଏଇଟା କଂସ ଷ୍ଟେଜକେ। ଆଜି ଥିଲା ତାଙ୍କର ମାନେ ପୁତନା ଯିଏ କି ଯାଇଥିଲେ କୃଷ୍ଣଙ୍କୁ ମାରବାର୍ ଲାଗି, ତ ସେ ମରି ଯାଇଛନ୍। ତ ଇନୁ ତାଙ୍କର ସେଇ ଷ୍ଟୋରିଟା ନେଇକରି ଚାଲୁଥିଲା ଆଜି। ତ ଇନୁ ଚାଲୁ ଦେଖମା। ମହାରାଜ କଂସ ଦୁଃଖ ପ୍ରକାଶ କରୁଥିଲେ ଆରୁ ମାନେ ଇନୁ ଗୁଟେ ଦୁଃଖର ମାହୋଲ ଥିଲା, ତ ସେ ଚାଲିଥିଲା। ତ ଦେଖମା ଚାଲୁନ୍, ଲାଇଟଟା ଦେଖି ପାରୁଥିବେ କେତେ ସୁନ୍ଦର ଇନୁ ହଉଛେ ଯେ। ଦେଖୁଛନ୍ ତ କେତେ ଭିଡ ଅଛନ୍ ଯେ, ଯେନ୍ ଜାଗାକେ ଦେଖବେ ଇ ପ୍ରକାରର ଭିଡ। ଆଉ ନା, ଆଜି ମୁଇଁ ଯେତେବେଲେ ଭିଡିଓ ଇଟା ମାନେ କାଣା କହୁନ୍ ତ ମୁଇଁ ଏଡିଟ୍ କରୁଛେଁ, ଆଜି ଅଛେ 29 ତାରିଖ। ଆଉ 29 ତାରିଖ ଆମର ଘର ସାମ୍ନାରେ ଯାଉଛନ୍ ଲୋକ୍ ମାନେ 3:30ରୁ ପୁରା, ଆଉ ରାସ୍ତାରେ ଜାଗା ନାଇନ, ଏତେ ଭିଡ ହଉଛନ୍ ଯେ। ଯଦି ଆପଣ ମାନେ କେହି ଦେଖି ନାଇଁ ଆସନ୍ ତ ଆସନ୍, ଦେଖିକିନା ଯାଉନ୍। ତ ଆମେ ଟିକେ ଇନୁ ଇଟା ଦେଖଲୁ, ଆର୍ ଫିର୍ ନା କେତେ ଠିଆ ହେଇକିନା ଦେଖବେ, ବୁଲି ବୁଲି ପୁରା ଆଜି ନାଇଁ ବେଲେ ପୁରା 5 କିଲୋମିଟର ଚାଲମୁ ନ, ତ ପୁରା ଗୋଡ ହାତ ବଥେଇ ଯାଇଥିଲା ନ, ତ ଟିକେ ଠିଆ ହେଲୁ, ଆର୍ ଆମେ ଇଟା ଫିର୍ ପଲାଲୁ। ତ ଇନୁ ଦେଖି ପାରୁଥିବେ ଇଟା ରାଜ ଦରବାର ମାନେ ଗେଟଟା କେତେ ସୁନ୍ଦର ହେଇଛେ ଯେ, ପୁରା ବହୁତ ସୁନ୍ଦର ଲାଗୁଥିଲା। ତ ଆପଣମାନଙ୍କର ସାଙ୍ଗେ ବି ସେୟାର କରିଛେଁ, ଦେଖୁନ୍ ବହୁତ ବଢିଆ ଲାଗୁଛେ। ଆର୍ ଇ ଗେଟଟା ଯେନ୍ ଦେଖୁଛନ୍, ଇଟା ହଉଛେ ପରମାନେଣ୍ଟ ଗେଟ, ସବୁଦିନ ଯେନ୍ଟା କି ରହେବା। ଆଉ ଇଟା ବି ବହୁତ ବଢିଆ ଦିଶଛେ, ସବୁଦିନ ମାନେ ଯେତେ ଦିନ ରହେବା। ତ ଇଟା ଦେଖୁନ୍, ଆଗେ ଲାଇଟର ନଜାରା କେତେ ସୁନ୍ଦର ଦିଶଛେ ଯେ, ବହୁତ ବଢିଆ ଲାଗୁଥିଲା ନି, ଇହାଦେ ଆମର ବରଗଡ଼ଟା ହେନ୍ତା ହିଁ ଲାଗୁଛି। ଆଉ ଭିଡିଓଟା ଏନୁ ଏଣ୍ଡ କରୁଛେଁ, ଆର୍ ଗୁଟେ ନେକ୍ସଟ ଭିଡିଓରେ ଫିର୍ ଭେଟ ପଡମା।